ବାଟ ହଗରୁ, ବାଟ ହଗରୁ, ବାଟ ହଗରୁ। ଇ ଜାଗାଟା ହଉଛେ ବାଟ ହଗରୁ। ଇଟା ବାଟ ତରା ଏ, ଇନ ହଗୁଛନ୍ ବାଟ ହଗରୁ ମାନେ। ଆପଣ ଦେଖିପାରୁଥିବେ ଦର୍ଶକ ବନ୍ଧୁ। ନମସ୍କାର, ଜୁହାର, ପ୍ରସାଦ ସୋସିଆଲ ମିଡିଆକେ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ। ଇ ଝରନ୍ ଯେନ୍ ଆସୁଛେ, ଇତାକେ ଗୁପ୍ତେଶ୍ୱର ଝରନ୍ କୁହାଯାଏସି, ଯେନ୍ଟା କି ଗନ୍ଧମାର୍ଦ୍ଦନ ପାହାଡ଼ନୁ ଝରି ଆସୁଛେ। ଆପଣମାନଙ୍କୁ ମୁଇଁ ସିଧାସଳଖ ଦେଖଉଛେଁ। ଇଟା ଦେଖୁନ୍, ହେ ରାସ୍ତା ଯାଇଛେ ମିଠାପାଲି, ଆଉ ହେ ପାଖେ ଗୁଟେ ଶିବ ମନ୍ଦିର ତିଆରି ହଉଛେ। ଆର୍ ଯେନ୍ ଇ ସାଇଡ୍‌ରେ ଯେନ୍ ଦେଖାଉଛେଁ, ହେ ଯେନ୍ ପୁଲିଆ ଅଛେ, ଇ ପୁଲିଆ ତରେ ତରେ ହଗୁଛନ୍। ଅଷାଢ଼ ମାସେ ଭେଲ୍, ବର୍ଷା ମାସେ ଭେଲ୍, ଜାଗା ନି ଥିଲା ଯେ ହଗି ଦଉଥିଲେ। ଏଇଟା ହଉଛେ ଦେଖୁନ୍, ଆମର୍ ଭାରତର ସ୍ୱଚ୍ଛ ଭାରତ। ଇଟା ପରେ ସ୍ୱଚ୍ଛ ଭାରତ। ଇନ ଗୁଟେ ଅଛେ ଇଟା ଶିବ ମନ୍ଦିର, ଆଉ ସେ ଗାଁଟା ହଉଛେ ମିଠାପାଲି। ଇଟା ହଉଛେ ସ୍ୱଚ୍ଛ ଭାରତ। ତ ବନ୍ଧୁଗଣ, ଆପଣମାନକେ ମୁଇଁ ଦେଖେଇ ରଖୁଛେଁ ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ। ଏ ଦେଖୁନ୍, ଇ ତରେ ତରେ ପୁରା ଉପରୁ ବସୁଛନ୍ ଆର୍ ପୁରା ହଗି ଦଉଛନ୍ ବାଟ ହଗରୁ ମାନେ। ଇମାନକର୍ ଦିହେଁ ଲାଜ୍ ଅଛେ କି ନାଇଁନ, ରକତ୍ ଅଛେ କି ନାଇଁନ, ଇ ବିନ୍ ରକ୍ତିଆ ମାନେ। ତାକର୍ ବୁଆ ମାନେ କେତେଟା ଯେ ସେମାନେ ଏଖା ଜାନବେ। ଦେଖୁନ୍, ଇ ଜାଗାରେ ଇମାନେ ହଗସନ୍, ଯେନ୍ଟା କି ତଲେ ବି ଘାଟ ଅଛେ, ତଲେ ବି ଲୋକମାନେ ଗାଧୁଛନ୍। ଏତ୍କି ସୁନ୍ଦର ପାଏନ୍, ଗୁପ୍ତେଶ୍ୱର ଝରନ୍, ପବିତ୍ର ପାଣି ବଲିକରି କୁହାଯାଏସି। ଇ ରାସ୍ତା ଦେଇକରି ନରସିଂହନାଥ ବି ଯାଇ ହେସି ଇ ରାସ୍ତାରେ। ହେ ରାସ୍ତାଟା ଆମର୍ ଗାଁ, ଇଟା ଯେନ୍ ଦେଖାଉଛେଁ, ଇଟା ଦେଖୁନ୍, ହେଟା ଦେଖୁନ୍, ହଗି ହଗି ଜାଗାନ ଠିଆଡ଼େ ନି ହେଇପାରନ୍, ହେନ ବସି ଦଉଛନ୍, ହେ ଖୁମ୍ହା ବାଗିର୍ ଟେ ଅଛେ, ହେଟାକେ ଧରି ଦଉଛନ୍ ଆଉ ସିଆଡ଼େ ହଗି ଦଉଛନ୍। ତାର୍ ତଲକେ ବି ଲୋକ୍ ଗାଧୁଛନ୍, ଦୁଇ ତିନ୍ ଖଣ୍ଡ ଗାଁର୍ ଲୋକ୍ ବି ଗାଧୁଛନ୍ ତାର୍ ତଲକେ। ଆର୍ ସେ ଗାଁର୍ ଲୋକମାନେ ବି କିଛି ନି କହେବାର୍, କେନ୍ତା କରି କଲେ କଲେ ଅଛନ୍ ଯେ କେ ଜାନେ। ଇ ବିଷୟରେ ଭିଡିଓ ବି କରିଥିଲି ଆଉ ଛାଡ଼ିଥିଲି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖାଉଛେଁ। ଇଟା ହଉଛେ ଆମର୍ ଗାଁର ପହେଲା ମୁଡ଼ସା। ତ ଚାଲୁନ୍, ନେଇକରି ଯାଉଛେଁ, ଆପଣମାନଙ୍କୁ ଟିକେ ଦେଖେଇଦେମି। ଆଉ କେନ୍ତା ଘାଟ ବନେଇଛନ୍ ଆଉ ସେନ ଗାଧୁଥିସନ୍। ଆର୍ ଇ ଉପରେ ପୁଲିଆ ଉପରେ ଲୋକ୍ ହଗୁଛନ୍। ଧନ୍ୟ ତାକର୍ ପିତା ମାତା ଆର୍ ତାକର୍ ବୁଆ ମାନେ କେତେଟା ଯେ ହେମାନେ ଏଖା ଜାନବେ। ତାକର୍ ଦେହେଁ ଲାଜ୍ ସରମ୍ ଅଛେ କି ନିନ ଯେ ସେମାନେ ଏଖା ଜାନବେ। ଆଜକାଲ୍ ଆଉ ଡୁଲି ଖେତ୍ ପଡ଼ିଆ ହେଲାନ ବି ପାଣି ବୁହି ଯାଉଛେ ଖଲ୍ ଖଲ୍, ସେନ ଯାଇକରି ହଗୁଛନ୍। ଇମନକେ ଲଜ୍ଜା ଲାଗବାର୍ କଥା। ଧନ୍ୟ ତାର୍ ମା, ତାହାକେ କେନ୍ତା କରି ଜନମ୍ କରିଛେ ଆରୁ କେନ୍ତା ସଂସ୍କାର ଦେଇଛେ। ଇନ ମା ବୁଆକେ ବି କହେବାର୍ କଥା, କାଁ ହେଲା ଯେ ନିଜର୍ ଛୁଆକେ ନିଜେ ସାଁକଲିବାର୍ କଥା, ବୁଦ୍ଧି ଶିକ୍ଷା ଦେବାର୍ କଥା, ଜୁଆନ୍ ହେଲେ ବି। ଆର୍ ଯାହାର ମା ବୁଆ ନାଇଁନ ତ ସେମାନକେ କାଁ କର୍ମା? କିନ୍ତୁ ନି ଥିଲେ ବି ସେମାନେ ଭଲ୍ ଶିକ୍ଷା ନି ଦେଇ, ସେଥିର୍ ଲାଗି ବୋଲିକରି ଇମାନେ ଏତେ ଖରାପ୍ କାମ୍ ମାନେ କରୁଛନ୍। ଦେଖୁନ୍, ଇଟା ଘାଟ୍ ଅଛେ, ଇନ ଗାଧସନ୍, ଇନ ବି ଗାଧସନ୍, ଯେନ୍ଟା କି ପୁଲିଆ ଦେଖାଲି ଉପର୍, ସେଟା ଉପର୍ ଜାଗା ଏ, ଇଟା ତଲ୍ ଜାଗା ଏ। ଇନ ଲୋକ୍ ଗଧା ବୁଢ଼ା କରସନ୍। ତ ଉପରୁ ହଗି ଦଉଛନ୍, ହଗଲା ପାନି ଲୋକମାନେ ଗାଧୁଛନ୍। ତାର୍ ତଲକେ ବି ଗାଁ ମାନେ ଅଛେ, ସିଆଡ଼େ ବି ଲୋକମାନେ ଗାଧୁଛନ୍, ଯେନ୍ଟା କି ଆମର୍ ମିଠାପାଲି, ଡୁଙ୍ଗରିପାଲି, ବୁଟ୍ରା ଖମାର ତକ୍ ବି ଇ ଝରନ୍ର ପାଏନ୍କେ ଗଧା ବୁଢ଼ା କରସନ୍। ଫେର୍ ବି ତାକର୍ ଗାଁର୍ ଲୋକ୍ କେନ୍ତା କିଛି ନି କହେବାର୍ ଯେ, ଆସିକିରି ଗାଁନ ମିଟିଂ କରି କମ୍ପ୍ଲେନ୍ ଦେବାର୍ କଥା, ଆର୍ ଇ ବାବଦେ ସଚେତନ କରବାର୍ କଥା। ତ ଯେନ୍ ପୁଲିଆ ଉପରେ ଯେନ୍ତା ହଗୁଛନ୍ ଆଜ୍ଞା, ଯେ ନି କହୁନ୍। ଇଟା ଆମର୍ ଗାଁର୍ ରାସ୍ତା ଏ, ବହୁତ ସୁନ୍ଦର ଛୋଟିଆ ଗାଁଟେ, ଆଉ ଇ ଗାଁରେ ମୁଇଁ ରହେସି। ଜାଗାଟା ହଉଛେ ଗୁରୁଣ୍ଡା, ମିଠାପାଲି, ପାଇକମାଲ ବ୍ଲକ, ବରଗଡ଼ ଜିଲ୍ଲା, ମିଠାପାଲି ପଞ୍ଚାୟତ। ଇଟା ଦେଖୁନ୍, ଇନ ହଗୁଛନ୍, ପ୍ରାୟ ସବୁଦିନେ ହଗୁଛନ୍। ଧନ୍ୟ ତାକର୍ ପିତା ମାତା, କାଣା ଶିକ୍ଷା ତାହାକୁ ଦିଆ ହେଇଛେ ଯେ ଇ ଜାଗାନ ହଗୁଛନ୍। ଦର୍ଶକ ବନ୍ଧୁ, ତାକର୍ ବୁଆମାନେ କେତେଟା ଯେ କେ ଜାନେ। ଯଦି ଗୁଟେ ବାପର୍ ଛୁଆ ହେଇଥିତେ ବଲେ ଏନ୍ତା ଦୁର୍ନୀତି ନି କରତେ। ଇହାଦେ ଇନ ଗଧା ବୁଢ଼ା କରସନ୍ ମା ଭଉଣୀମାନେ। ଇଟା ପବିତ୍ର ପାଣି ବୋଲିକରି କୁହାଯାଉଛେ। ଗୁପ୍ତେଶ୍ୱର ଝରନ୍ରୁ ଆସୁଛେ। ଆମର୍ ଗନ୍ଧମାର୍ଦ୍ଦନ ପାହାଡ଼ରୁ ଖଲ୍ ଖଲ୍ ବୋହି ଆସୁଛେ, ତାର୍ ଉପରକେ ଗନ୍ଧମାର୍ଦ୍ଦନ ପାହାଡ଼ ଅଛେ। ଆଉ ଯେନ୍ ଇ ପୁଲିଆ ଉପରେ ସେ ଯେନ୍ ମନ୍ଦିର୍ ଦିଶୁଛେ, ସିଆଡ଼କେ ହେଟା ମିଠାପାଲି ଗାଁ ଏ, ଆର୍ ମୋର୍ ପଛଆଡ଼କେ ଆମର୍ ଗାଁ ଗୁରୁଣ୍ଡା ଏ। ତ ଯେନେ ପୁଲିଆ ଉପରେ ଖଣି ଖଣି ହଗି ଦଉଛନ୍, ପାଏନ୍ ଥି ବି ପଡୁଥିବା। ଆଉ ସେଟାକେ କ୍ୟାମେରା କାଣା ଦେଖାବେ, ଯେନ୍ ଗନ୍ଧୁଛେ, ମତେ ତ ଭାତ୍ ନି ଖୁଆନ ଆଏଜ୍। ଇଟା ହଉଛେ ସ୍ୱଚ୍ଛ ଭାରତ ବୋଲିକରି କୁହାଯାଉଛେ, ଇଟା ହଉଛେ ସ୍ୱଚ୍ଛ ଭାରତ। ଆଉ କାହାକେ କହେମା, କାହାକେ ବିରୋଧ କର୍ମା? ବିନ୍ ରକ୍ତିଆ ମନକେ, ତାକର୍ ଦିହେଁ ଯଦି ରକତ୍ ଥିତା, ଲଜ୍ଜା ଥିତା, ଯଦି ଗୁଟେ ବାପର୍ ଛୁଆ ହେଇଥିତେ ବେଲେ ଇ ଦୁର୍ନୀତି ନି କରତେ। ଆଏଜକାଏଲ୍ ତ ଜାଗା ଖାଲି ହେଲାନ, ଇଟା ତ ବର୍ଷା ମାସ୍ ନାଇଁସେ, ଫେର୍ ବି ଆସିକରି ଇ ଜାଗାନ ଇଟା ହଗି ଦଉଛନ୍। ହେ ଖମ୍ ଖମ୍କେ ଧରିକରି ପଛଆଡ଼କେ ଏନ୍ତା ଚୁତଲ୍ କରି ଦଉଛନ୍, ଆଉ ପର୍ ପର୍ଲେ ଛେରି ଦଉଛନ୍। ଆର୍ ଇ ପାଏନ୍କେ, ସୁନ୍ଦର୍ ପାଏନ୍କେ ପୁରା ଫୁହୁରା କରି ଦଉଛନ୍, ତାର୍ ତଲେ ବି ଗାଧୁଛନ୍। ଦୁଇ ତିନ୍ ଚାର୍ ଖଣ୍ଡ ଗାଁର୍ ଲୋକମାନେ ଗାଧୁଛନ୍। ଦେଖୁନ୍ ଏ ପାଣିରେ ଲୋକ୍ ଗାଧୁଛନ୍, ତାର୍ ତଲେ ମନ୍ଦିର୍ ପୂଜା ମାନେ ବି କରୁଛନ୍। ସେ ପାଏନ୍କେ ବୁଡ଼େଇ କରି ମନ୍ଦିର୍ ନ ବି ରୁକଉଛନ୍। ଦେଖୁନ୍, ଇ ଜାଗାନେ ହଗୁଛନ୍, ଏ ପୁଲିଆ ଉପରୁ। ତ ଇଟା ଭଲ୍ କାମ୍ କରୁଛନ୍ କାଏ, ଆପଣମାନେ ବିଚାର୍ କରବେ। ଇଟା ଦେଖୁନ୍, ଇନ ମା ଭଉଣୀମାନେ ଗାଧସନ୍। ଇଟା ଆମର୍ ଗାଁର୍ ଝରନ୍ର ଘାଟ୍ ଏ। ଆଉ ଆପଣମାନକେ ସୋସିଆଲ ମିଡ଼ିଆ ମାଧ୍ୟମରେ କହେଲି ଆଉ ଭିଡ଼ିଓ ବି କରିଥିଲି। ଦେଖୁନ୍, ଇ ଖମ୍ ମାନେ ଯେନ୍ ଖୁଟା ଖୁଟା ନି ଅଛେ କେଁ, ଇ ଜାଗାରେ ବେଶୀ କରି ହଗୁଛନ୍। ଇନ ଠିଆଡ଼୍ ହେଇ ନି ହେବାର୍, ପୁରା ଗନ୍ଧି ଯାଉଛେ ଇଟା। ଇଟା ଦେଖୁନ୍, ଇଟା ଖରା ହେଇଥିଲା ନ, ଶୁଖିଥିଲା ବେଲକେ କରିଛେଁ। ଆଉ ସକାଲୁ ସକାଲୁ ଦେଖବେ ବେଲେ ଯେନ୍ ମୁତି ଦେଇଥିସନ୍ ଆଉ ଯେନ୍ ଗନ୍ଧୁଥିସି ଯେ, ପୁରା ବରସ୍ ବରସ୍ ଧରିକରି ଇ ଦୁର୍ନୀତି ଚାଲିଛେ, ବରସ୍ ବରସ୍ ଧରିକରି ଇ ଅନ୍ୟାୟ ଅତ୍ୟାଚାର ଚାଲିଛେ। ସେମାନଙ୍କୁ କାଏଁ ଭାଷାରେ କହେମି, ଯେନ୍ଟାକି ସୋସିଆଲ ମିଡ଼ିଆର ରୁଲ୍ ନାଇଁନ। ଆର୍ ରୁଲ୍ ଯଦି ଥିତା ବେଲେ ଯେନ୍ ଭାଷା ଲଗେଇକରି ଭିଡ଼ିଓ କରିଦେତି ଯେ ମୋର୍ ନୁ ଆଉ ଦୁନିଆ ନୁ କହେବାର୍ ଲୋକ୍ କେହେ ନି ଥିତେ, ହେନ୍ତା ହିସାବେ କହେତି, ଯେନ୍ଟାକି ନି କହେନ, କହିଦେଲେ ଭୁଲ୍ ହେଇଯିବା ସୋସିଆଲ ମିଡ଼ିଆରେ, ମୋର୍ ଚ୍ୟାନେଲ୍ ବରବାଦ୍ ହେଇଯିବା। ତଥାପି କଡ଼ା ଭାଷା କହିଛେଁ, ଧନ୍ୟ ତାକର୍ ପିତାମାତା। ଆର୍ ସେମାନେ ଯେନ୍ ଦୁର୍ନୀତି କରୁଛନ୍, ଯେନ୍ ହଗୁଛନ୍, ତ ତାର୍ ବୁଆମାନେ କେତେଟା ଯେ ସେମାନେ ଏଖା ଜାନବେ, ଆର୍ ତାର୍ ମା ଏଖା ଜାନବା। କାଁ ହେଲା ଯେ ଏତେ କଡ଼ା ଭାଷା କରୁଛେଁ? ମୋର୍ ମା ବି ମା ଏ, ଦୁନିଆର ସମସ୍ତଙ୍କର ଗୁଟେ ଗୁଟେ ମା। ହେଲେ ମା ବୁଆ ବି ଇମାନକେ ସତର୍କ କଲେ ଇମାନେ ହଗତେ କେଁ? ମା ବୁଆର୍ ବି ଦୋଷ୍ ଅଛେ ଇନ। ଏନ୍ତା ଛୁଆ ପିଲା ଜନମ୍ କରି କରି କାଏଁ ଲାଭ୍? ହେଁ? ଯେନ୍ ମା ବୁଆମାନେ ଖରାପ୍ ହେଇଯାଇଛନ୍, ତାକର୍ ଛୁଆ ଯଦି ଉତ୍ପାତ୍ ହଉଛି, ତାକର୍ ଲୋକମାନେ, ବେଲେ ସେଟା ବି ଦୋଷ୍ ରହୁଛେ। ତ ମା ବୁଆ ସରିଗଲେ ବି ହେଟା ମା ବୁଆର୍ ଦୋଷ୍ ଏକା ରହେସି ମୋର୍ ମତରେ। ତ ବନ୍ଧୁଗଣ, ଇଟା ବିନ୍ ରକ୍ତିଆ ମାନେ ହେ ପୁଲିଆ ଉପରେ ହଗୁଛନ୍, ଆପଣମାନକେ ଦେଖାଲି। ଇଟା ଇନ ବି ଘାଟ୍ ଅଛେ, ଦୁଇ ତିନ୍ ଖଣ୍ଡ ଗାଁର୍ ଲୋକମାନେ ଗାଧୁଛନ୍, ପୂଜା କରି ନଉଛନ୍ ପାଏନ୍କେ। କିଏ ସୁସେ ହଉଥିଲେ ପାଏନ୍ ପିଇବା ବି, ଇତାର୍ ତଲକେ ବି ଗାଁ ଅଛେ। ତଥାପି ଲୋକ୍ ନି ମାନବାର୍ ବନ୍ଧୁଗଣ। ଭିଡ଼ିଓ କଲେ ବି ତାକର୍ ଦିହେଁ ଲଜ୍ଜା ସରମ୍ ଥିଲେ ତ ସେମାନେ ମାନବେ। ସେମାନେ ଗୁଟେ ବାପର୍ ଛୁଆ ହେଇଥିତେ ବେଲେ ତାକୁ ମୋର୍ ଭିଡ଼ିଓ ଦେଖିଥିଲେ, ଦେଖଲେ ଚିଆବା। ସେମାନେ ତ ଗୁଟେ ବାପର୍ ଛୁଆ ନାଇଁ ସେ ବେଲେ ତାକେ କାଁ କରି ଚିଆବା? ଯାହାର୍ ଦିହେଁ ଇଜ୍ଜତ୍ ଥିବା, ରକତ୍ ଥିବା, ଗୁଟେ ବାପର୍ ଛୁଆ ହେଇଥିବାରେ ଏନ୍ତା ଭୁଲ୍ କାମ୍ କରବା? ଇଟା ହଉଛେ ଇଟା ତୀର୍ଥ ଜାଗାର ନରସିଂହନାଥ ଅଞ୍ଚଳର ଇଟା ଦୃଶ୍ୟ ଆପଣମାନଙ୍କୁ ବତାଲି। ଇଟା ହଉଛେ ମୋର୍ ଗାଁ, ବହୁତ ସୁନ୍ଦର ଗାଁଟେ। ହେଲେ ଗୁଟେ ଖଣ୍ଡ ଗାଁର ଲୋକ୍ ନି ହଗବାର୍, ଦୁହି ଖଣ୍ଡ ଗାଁର ଲୋକ୍ ମିଶିକରି ହଗୁଛନ୍ ଆର୍ ଇ ପ୍ରକାର ଦୁର୍ନୀତି କରୁଛନ୍। ଧନ୍ୟ ତାକର୍ ଜୀବନ।